ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ବି ବହୁତ ଭଲ୍ ଅଛେଁ। ସ୍ୱାଗତ କରୁଛେଁ ଆପଣ ସଭେକେ ମୋର୍ ଚ୍ୟାନେଲ୍ ଥି। ଆରୁ ଇଟା ଦେଖୁନ୍, ସକାଲର୍ ଟାଇମ୍ ହେଇଥିଲା। ଆରୁ ଧାନ୍ କେତେ ଆମେ କାଟିଥିଲୁଁ ଯେ ହେଟା ଇନ ମତଲବ୍ ମାନେ ରଖିଥିଲୁଁ, ବସ୍ତା ଥି ଭରିଥିଲୁଁ, ଯେତେ ବି ବଚି ଯାଇଥିଲା ହେଟାକେ ଇନ ମା ବିକି ଦଉଛେ ସକାଲ୍ ସକାଲ୍ ଇହାଦେ। ତ ଇନ ନା ଇ ଯେନ୍ ଦାଦା ଆସିଛନ୍, ସେମାନେ ଇନ ଧାନ୍ ମାନେ ଗାଁ ଥି ଯେତେ ଲୋକ୍ ବି ଧାନ୍ ବିକ୍ରି କରସନ୍ କିନି, ବେଲେ ହେଟା ନେସନ୍ ଇମାନେ ଘିନିକିନା। ତ ହେଥିର୍ ଲାଗି ସକାଲ୍ ସକାଲ୍ ଆଇଥିଲେ। ବେଲେ କିନି ଯେତ୍କି ଆମର୍ ଧାନ୍ ବସ୍ତା ଥି ପୁରା ଫୁଲ୍ ହେଇଯାଇଥିଲା, ବେଲେ ହେଟା ଟିକେ ବଚି ଯାଇଥିଲା ଯେ ମା ଇନ କାଢ଼ି ଦଉଛେ ଆରୁ ଦେଇଦେବା, ଇଟା ବିକ୍ରି କରିଦେମୁ। ଆର୍ ତାପରେ ମାନ୍ ଯେନ୍ ମାନ୍ ଥି ନାପିକିନା ଏକା ନେବେ କି କେଜି ହିସାବ୍ ଥି ତୁଲିକିନା ବି ନେସନ୍, ଲେକିନ୍ ଇଟା ଟିକେ ବାଗର୍ ଥିଲା କିନି, ହେଥିର୍ ଲାଗି ଇଟା ନା ମାନ୍ ଥି ଏକା ଇଟାକେ ନାପିକିନା ଏକା ନେବେ। ନାଇଁ ତ ବସ୍ତା ଥି ଭରି ଭୁରା କରି ପୁରା ଯେନ୍ ମସିନ୍ ନି ଆଇସି, ଚେକ୍ କରବା ମସିନ୍, କେଜି ବାଲା, ହେନେ ପୁରା ଇଟା ଚେକ୍ କରସନ୍ କେତେ କେଜି ହେଇଛେ ବୋଲି, ତାପରେ ହେ ହିସାବ୍ ଥି ଇଟା ନେସନ୍। ତ ଆମେ ଇନ ମାନ୍ ଥି ଏକା ମାପିକିନା ଇଟା ମା ଦେଇ ଦଉଛେ। ଟିକେ ବାଗର୍ ଥିଲା ହେଥିର୍ ଲାଗି। ଆରୁ ହେନ୍ତା ବି ତ ଆମର୍ ଗାଁ ଥି ଇ ବର୍ଷ କେହି ବି ଧାନ୍ ଭଲ୍ସେ ନାଇଁ କରବାର୍। ବେଲେ ସବୁ ଲୋକର୍ ନା ମାନେ ପାନି ହେତେ ବର୍ଷା ନାଇଁ ହେଇ କି ନାଇଁ, ହେଥିର୍ ଲାଗି ବୋଲି କେହି ବି ପହ୍ଲା ରୁପି ନି ପାରଲେ ଇ ବର୍ଷ, ଆର୍ ଭଲ୍ସେ ବି କେହି ଧାନ୍ ବି ନି କରି ପାରଲେ। ବର୍ଷା ହେଲେ ତ କେହି କରବା ନା ଧାନ୍। ତ ଆମେ ଗୁଟେ ଡୁଲି ଥି ଖାଲି କରିଥିନୁ ଗୁଟେ ଖେତେ। ତ ହେନର୍ ଧାନ୍ ଯେତ୍କି ବି ବାହାରିଲା ସେଟା ବସ୍ତା ଥି ଭରିଦେଲୁ। ଆର୍ ଇଟା ଇମାନେ ଇ ଦାଦା ଆସିଛନ୍ ତ ତାକର୍ ନେ ଦେଇ ଦଉଛୁଁ। ମା କହୁଥିଲା ଇଟା ଦେଇଦେମା କହିକିରି, ହେଥିର୍ ଲାଗି ଇଟା ଦେଇ ଦଉଛୁଁ। ଆରୁ ବସ୍ ଇଟା ସବୁ କାମ୍ ସରଲା ପରେ ମୁଇଁ ଛୋଟ୍ ମୋଟ୍ କାମ୍ ଯେନ୍ଟା ବି ଥିବା ମୁଇଁ ସବୁ ସେଟା ସରାମି। ଆର୍ ଫିର୍ ରାନ୍ଧା ବଢ଼ା ଯାଣା ବି କରବାର୍ ଅଛେ ବେଲେ ସେଟା କରମି। ଆରୁ ଧାନ୍ ତ ଆମର୍ ପୁରା ଅଛେ, ମାନେ ମୋର୍ ଭାଭିର୍ ତାକର୍ ମାଇକାନୁ ଏକା ଆସିଛେ ତାକର୍ ଘରୁ। ତ ହେଥିର୍ ଲାଗି ଧାନ୍ ଇ ବର୍ଷ ନା କମି ନାଇଁନ, ଧାନ୍ ତ ଅଛେ ଏକା। ହେଥିର୍ ଲାଗି ଟିକେ ବେଶୀ ବି ଦେଇଦେମା ଏନ୍ତି କହିକିରି ଦେଇ ଦେଇଥିନୁ। ଆର୍ ତାପରେ ଇଟା ପୁରା ସନ୍ଧ୍ୟା ଟାଇମ୍ ହଉଛେ, ସନ୍ଧ୍ୟାର୍ ବେଲେ ଏନ୍ତି 4 ବାଜି ଆସୁଥିଲା ନା, ଆର୍ ଇନା ଆମେ ନା ବୁଲି ଆଇଛୁଁ ଡଙ୍ଗର୍ ଆଡ଼ୁ। କାଇନା ଆଜି ଗୋବର୍ଦ୍ଧନ ପୂଜା, ଗିରି ଗୋବର୍ଦ୍ଧନ ପୂଜା, ତ ମୋର୍ ସାଙ୍ଗ ଆରୁ ଇନ ମୋର୍ କାକି ବି ଆସିଛନ୍। ତ ଆମେ ଇଆଡ଼ୁ ଡଙ୍ଗର୍ ଉପରକେ ଆସୁଛୁଁ। ଆରୁ ଛୋଟ୍ ମୋଟ୍ କୀର୍ତ୍ତନ ମାନେ ବେଲେ ମେଲା ଟାଇପ୍ ର ଲାଗିଥିଲା, କୀର୍ତ୍ତନ ବି ଇନ କରୁଥିଲେ। ଜେନିକେ ବି ଆନିକିନା ଏକା ଆସିଛୁଁ ନା, ଜେନିକେ ନା ରେଡ଼ି ନି କରିଦଉଥେଁ, ଯେନ୍ତି ସେନ୍ତି କରି ଡ୍ରେସ୍ ଗୋଟେ ପିନ୍ଧେଇ ଦେଲୁଁ ଆର୍ ତାପରେ ଆନିକିନା ଆସିଛୁଁ। ଡଙ୍ଗର୍ ଉପରେ ଦେଖୁନ୍, ପୁରା ସବୁ ଗାଁର, ଆମର୍ ପାଖାପାଖି ଯେତ୍କିଟା ବି ଗାଁ ଅଛେ କି ନି, ସବୁ ଆଡ଼ର୍ ଲୋକ୍ ମାନେ ଆସିଥିସନ୍। ଆର୍ ଛୋଟ୍ ମୋଟ୍ ଟିକେ ମେଲା ଟାଇପ୍ ର ଲାଗ୍ସି, ହେଥିର୍ ଲାଗି ଦେଖ୍ବାର୍ ଲାଗି ବି ମାନେ ପସନ୍ଦ କରସନ୍ ଯେ ଆଏସନ୍, ସବୁ ବର୍ଷ ଆଏସନ୍। ଆର୍ ଗଲା ବର୍ଷ ତ ଲକଡାଉନ୍ ଥିଲା, ହେଥିର୍ ଲାଗି କେହି ବି ନି ଆସି କି ନାଇଁ କରି ବି ନି ଇନ। ତ ଇନ ଗିରି ଗୋବର୍ଦ୍ଧନ ପୂଜା ଲାଗି ଦେଖୁନ୍ କେତେ ଲୋକ୍ ସବୁ ଆସିଛନ୍। ପୂଜା ବି କରାହଉଛେ ହେନ, ସବୁ ସଜାସୁଜି କରାହେଇଛେ ଖାଏବାର୍ ଲାଗି, ଛୋଟ୍ ମୋଟ୍ ଯେନ୍ ସାମାନ୍ ଫାଷ୍ଟ ଫୁଡ୍ ବୋଲସନ୍, ସନ୍ଧ୍ୟା ଆଡ଼ୁ ଖାଏବାଟା, ଗୁପଚୁପ୍ ହେଇଗଲା, ଚାଉମିନ୍ ହେଇଗଲା, ପକଡ଼ି, ହେନ୍ତା ସବୁ ଇଟା ମାନେ ଲଗା ହେଇଥିଲା। ତ ଇନ ଆମେ ଆସ୍ଲୁଁ ଆର୍ ଟିକେ ବୁଲି ଆସ୍ଲୁଁ। ପାହାଡ଼୍ କେ ନା ନୂଆଖାଇ ଦିନେ ଖାଲି ବୁଲବାର୍ ଲାଗି ଆଏସୁଁ, ଲେକିନ୍ ଆଜି ଗିରି ଗୋବର୍ଦ୍ଧନ ପୂଜା ତ ସବୁ ଲୋକ୍ ରେଡ଼ି ହେଇକିନା ପୁରା ଇନା ଆଏସଛୁଁ, କାକି, ଜେନି ଆର୍ ମୋର୍ ଫ୍ରେଣ୍ଡ କରିକିନା। ଆର୍ ତାପରେ ଇଟା ସକାଲର୍ ଟାଇମ୍ ହଉଛେ ଦେଖୁନ୍, ତାର୍ ନେକ୍ସଟ ଡେର। ତ ଇନ ନିକେଁ ଆମେ ପାନି ପୁନା ଭରସୁଁ ପିଇବାର୍ ଲାଗି ଇନ। ତ ପାନି ପୁରା ଭରିକିନା ପୁରା ଇଏ ହେଇକିନା ଯାଉଥିଲା, ହେଥିର୍ ଲାଗି ମା କହେଲା କି, ମୁଇଁ କହେଲି ଓଷୋ ଝିଟି ଦେଇଥିନୁ ଯେ ମୁର୍ଝେଇ ଯାଇଛେ, ଇନ ମୁଇଁ କାଣା କୁଡୁଛେଁ ଦେଖୁନ୍, ସାରୁ କୁଡୁଛେଁ ଇନ, କାଇନା ମୁଇଁ ଏକା ଲଗେଇଥିନି, ପୁରା ଛୋଟ୍ଟେ ଥିଲା ଆରୁ ହେନ ପୁରା ଗଜା ହେଇଥିଲା, ଲଗେଇ ଦେଇଥିନି ମାଟି ଟିକେ ଖୁଦିକିନା। ତ ହେଟା ପୁରା ହେଇଯାଇଛେ ଚାରିଆଡୁ କେତେ, ମତେ ଦେଖଲାକେ ପୁରା ଖୁସି ଲାଗି ଯାଉଥିଲା ଯେ ଚାଲ ମୁଇଁ ରୁପିଥିଲି ଆର୍ ସେଟା ଟିକେ ବାହାରିଲା କହିକିନା। ତ ଇନେ ମୁର୍ଝି ଯାଇଥିଲା, ତ ମା କହେଲା ଇନେ ପାନି ବେଶୀ ଆସୁଛେ ଆର୍ ଇଟା କୁଡ଼ି ଦେ, ନାଇଁ ତ ଇଟା ପୁରା କୁହିକିନା ଖରାପ୍ ହେଇଯିବା। ଆମେ ମେହନତ୍ ଥି ଲଗେଇଛୁଁ ଆର୍ କାଁ ହେଲା ଯେ ଦିନେ ନି ହେଲେ ଦିନେ ତ ଖାଇମୁ, ଏନ୍ତି କରିକିନା ମା କହେଲା, ହେଥିର୍ ଲାଗି ମୁଇଁ ଇନ କୁଡ଼ି ଦେଲି। ଆର୍ ଏଛେନ୍ ଦେଖବେ ପୁରା ମାନେ ମୁଇଁ ଛୋଟ୍ଟା ଗୁଟେ ଗଜା ହେଇଥିଲା ଲଗେଇଥିନି ଆର୍ ସେଟା ପୁରା ଇଆଡୁ ସିଆଡୁ ହେଇକିନା ପୁରା ଇଏ ହେଇଛେ। ଖୁସ୍ ଲାଗଲା। ହେନ୍ତି ବି ଆମେ ଇ ଯେନ୍ ବାରି ଅଛେ ହେନ ବହୁତ୍ ଟେ ଶାଗ୍ ସବଜି ମାନେ ଖାଏବାର୍ ଲାଗି ଖାଲି କରସୁଁ। ଆମର୍ ଛୋଟ୍ ବାଏର୍ ଗୁଟେ ଅଛେ ଇଟା, ତ ମୁଇଁ ନା ଅଦରକ୍ ମାନେ ବି ଲଗେଇଛେଁ ଆରୁ ପିଆଜ୍ ପତର୍ ମାନେ ବି, ହେଟା ବି ପିଆଜ୍ ବି ଗଜା ହେଇଯାଇଥିଲା ଯେ ହେଟାକେ ବି ଲଗେଇ ଦେଇଥିନି। ତ 2-3 ଦିନ୍ ଆମେ ଖାଇଲୁଁ ହେଟାକେ। ଆରୁ ଇହାଦେ ଇନ ସାରୁ ଖରାପ୍ ହେଇଯିବା କହେଲା ମା, ହେଥିର୍ ଲାଗି ମୁଇଁ କୁଡ଼ି ଦଉଛେଁ। ଆର୍ ମତେ ଦେଖଲାକେ ପୁରା ଖୁସ୍ ଲାଗି ଯାଉଥିଲା ଯେ ଚାଲ ଦିନେ ଦୁଇ ଦିନ୍ ତ ଆମକେ ଖାଏବାର୍ ଲାଗି ମିଲବା କହିକିନା। ଆରୁ ହେନ୍ତି ବି ମୁଇଁ ଭାବିଥିନି ଯେ ଲଗେଇ ଦେସିଁ, ହେବା ତ ହେବା, ନାଇଁ ତ ନାଇଁ, ଏନ୍ତି କରିକିନା ଏକା ଲଗେଇ ଦେଇଥିନି। ତ ମୁଇଁ ବି ଲଗେଇଥିନି, ଆର୍ ଆମର୍ ଯେନ୍ ପଡ଼ୋଶୀ ଘରେ ରହେସନ୍, ସେ ନାନା ଘରେ, ସେମାନଙ୍କର୍ ବି ତାକର୍ ବାରି ଆଡ଼ୁ ମୁଇଁ ଲଗେଇ ଦେଇଥିନି। କାଁ ହେଲା ଯେ ଫିର୍ ମୁଇଁ ହେନ୍ତି କହିକିନା। ତ ଇନ ନା ହେଇଯାଇଥିଲା, ଆର୍ ତାକର୍ଟା ବି ମୁଇଁ ପଚରିଥିନି, ତାକର୍ଟା ହେଲାନେ କି ନି। କମ୍ ସେ କମ୍ 5 କି 6 ମାସ୍ ହେଇଗଲାନ ଇଟା ମୁଇଁ ରୁପିଥିନି ବେଲେ। ତ ପତର୍ ବି ପୁରା ବହୁତ୍ ଭଲ୍ସେ ଆଁକ୍ରିଥିଲା। ଇ ସାରୁର୍ ପତର୍ ଖାଏସନ୍ କି ନାଇଁ ଯେ କେଜାନି, ଲେକିନ୍ ଆର୍ ଗୁଟେ ସାରୁର୍ ପତର୍ ଥିସି ଯେ ସେଟା ଖାଏସନ୍, କିନ୍ତୁ ଆମେ ନି କରବାର୍। ମୋର୍ କାକି ଘରେ ସେଟା କରିଛନ୍, ସେଟା ତ ଛାଡ଼, ଅଲଗା କଥା। ଇନ ଯେତ୍କି ବି ଥିଲା କି ନି, ମୁଇଁ ପୁରା ଅଲଗା ଅଲଗା କରିକିନା ପୁରା ଧୁଇଦେମି ଇଟାକେ। ଆର୍ ଟିକେ ଚେହେନ୍ ମାନେ ବି ଟିକେ ଟିକେ ଲାଗିଥିଲା, ହେଟା ମାନକେ ବି ଛିଡ଼େଇକିନା ପୁରା ମାଟି ମୁଟା ସବୁ ସାଫ୍ କରିକିନା ପୁରା ଭଲ୍ସେ ସାଫ୍ କରମି ଆର୍ ଦେଖାମି କେତେ ବାହାରିବା। ପୁରା ଟିକେ ବଲେ ଖାଏବାର୍ ଲାଗି ତ ବାହାରି ଏକା ଗଲା, ଖାଏବାର୍ ନୁ ବି ଟିକେ ବଚି ବି ଯିବା, ହେତ୍କି ବାହାରିଲା। ପୁରା ବାହାରିଥିଲା ଭଲ୍ସେ, ମୁଇଁ ଧୁଇ ଧୁଆ କରି ପୁରା ସାଫ୍ କରିକିନା ରଖ୍ମି ଆର୍ ଟିକେ ପରେ ଦେଖାମି ଆପଣମାନଙ୍କୁ। ଆରୁ ମୋର୍ ଚ୍ୟାନେଲ୍ ଥି ନୂଆ ନୂଆ ଅଛନ୍ ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ ଆରୁ ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ତାକି ମୁଇଁ ଯାଏଁଟା ବି ଭିଡ଼ିଓ ଅପଲୋଡ଼ କରମି ବ୍ଲଗ୍ ବେଲେ ସେଟା ନୋଟିଫିକେସନ୍ ଆପଣମାନଙ୍କର୍ ପାଖକେ ପହଞ୍ଚି ଯିବା। ଆରୁ ଦେଖୁନ୍, ସାରୁ ଏତ୍କି ବାହାରିଲା, ମେହନତ୍ କରିକିନା ମୁଇଁ ଲଗେଇଥିଲି, ଏତ୍କି ବାହାରିଲା, ମତେ ତ ଖୁସ୍ ଲାଗଲା। ତ ଦେଖୁନ୍, ଏତ୍କି ବାହାରିଲା। ଆରୁ ମୁଇଁ ଆଜିର୍ ବ୍ଲଗ୍ ଇନ ଏକା ଏଣ୍ଡ କରୁଛେଁ। ଫିର୍ ମିଲମା ଆର୍ ଗୁଟେ ବ୍ଲଗ୍ ଥି। ବାଏ ବାଏ, ଟାଟା।